ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ମାନେ ସକାଲୁ ଉଠିକରି ବନ୍ଦ ଆସିଛୁଁ। ତ ଇମାନେ ଦେଖିପାରୁଥିବ, ଏମାନେ ଜମିନେ ମଶାରୀ ଟାନିଛନ୍ ନା ହୋ? ମଶାରୀ ଟାନିଛନ୍ ତ? ହଁ। ବେଲେ ମଶାରୀ ଟାନିଛନ୍, ବେଲେ ଏଖେନ୍ ଚଲ ଟିକେ ଯିମା, ମାଛ୍ ମୁଛି ଲାଇଛନ୍ କେନ୍ ଦେଖମା। କେନ୍ତି ଟାନିଛ, ଯିମା ତ? ହେଦି, ହେଦି, ହେଦି। ଯିମା? ଯିମା। ଚଲ, ଚଲ। ଇଟା ତ କେନ୍ତା କେନ୍ତା କାଦୋ ହେଇଛେ ଦେଖୁଛ। ଇଟା ଆମେ ଜମି ପାରି ଆଡ଼େ କରି ଯାଉଛୁଁ ନା ହୋ। ଏଟା ଧାନ୍ ପୁରା ମସ୍ତ ହେଇଛେ ପୁରା ନା, ଦେଖୁଛୁ ନି ଧାନ୍ କେନ୍ତା ହେଇଛେ ଯେଟା। ଧାନ୍ ପୁରା ମସ୍ତ। ଯିମା ଚାଲ ହେନ୍ ଦେଖମା ଟିକେ। କେନ୍ ଯିବୁ? ଆଉ ବେଶୀ ଦୂର ନାଇଁ, ଅଳ୍ପ ବାଟ ଅଛି। ଦେଖିପାରୁଥିବ, ଏଟା ଯାଉଛୁଁ ଆମେ। ସକାଲୁ ସକାଲୁ ଏଟା ଏଦି ବୁଲି ଆସିଥିଲି, ମାନେ ବନ୍ଦ ଝାଡ଼ା ଆସିଥିଲି। ବେଲେ ଏରା ମଶାରୀ ଖେଲିଥିଲେ, ଆଉ କହିଲେ କି ଚାଲ୍ ଝୁରି ଟିକେ ଦେଖମା ବେଲେ ଭିଡିଓଟେ ବନେଇ ପକଉଛୁଁ। ପୁରା ମସ୍ତ, ଧାନ୍ ମାନେ ମସ୍ତ ହେଇଛେ। କାଣା ହୋ? ଇନେ ମଶାରୀ ଖେଲେଇ ହୋ। ଇଟା ଇନେ ମଶାରୀ ଖେଲେଇଛନ୍। ଇଟା କେଁ ହୋ? ତ ଚାଲ ଦେଖମା ଟିକେ ରହ, କେତେ ମାଛ୍ ଲାଗିଛନ୍ ଯେ। ମଶାରୀ ନେ ତ ମାଛ୍ ଗୁଟେ ବି ଲାଗିନି ଲେଖେ ଦିଶୁଛେ। ଦେଖ ଗୋଟେ ପୁରା ବାହାର କର, ମୁଠୁ ବଡ଼। କଙ୍କଡ଼ାଟେ ଲାଗିଛେ। ରହ, ଦେଖା ଟିକେ, କଙ୍କଡ଼ା ଦେଖା। କଙ୍କଡ଼ାଟେ ଲାଗିଛେ। ଆରେ ଏଟା ଗୁଟେ କଙ୍କଡ଼ା। ଆରେ ମାଛ ଲାଗିନି ରେ, କଙ୍କଡ଼ା ଲାଗିଛେ। ଏଟା କଙ୍କଡ଼ା, କଙ୍କଡ଼ା। ଦେଖି ପାରୁଥିବ, ମାଛ୍ ଲାଗିନି, ଖାଲି କଙ୍କଡ଼ା ଦୁଇଟା ଲାଗିଥିଲେ। ଲାଗିଛନ୍ କାଁ ବୋ? ନି ଲାଗି? ଆଉ ଅଛେ କାଁ? କୁମନା ଅଛେ? ତ ଏଟା ମଶାରୀ ନେ ମାଛ୍ ଲାଗିନି, ଆଉ ଗୋଟେ କୁମନା ଖେଲା ହେଇଛେ ବେଲେ ଏଖେନ୍ ଆମେ ସେଟା ଯାଇକରି ଦେଖମା ଚାଲ, ସେଠି ମାଛ୍ ଲାଗିଛନ୍ କି ନି ଯେ। ନାଇଁ ଯିବୁ ରେ ଆରି ଆରି ଚୁଡ଼ା ଗରିଆ ହାତେ ଧରି। ନାଇଁ ବଜାବୁ ଛନ୍ ଛନ୍ ତୋର୍ ଗୁଡ଼ର ପଏଁରି। ନାଇଁ ଯିବୁ ରେ ଆରି ଆରି ଚୁଡ଼ା ଗରିଆ ହାତେ ଧରି। ନାଇଁ ବଜାବୁ ଛନ୍ ଛନ୍ ତୋର୍ ଗୁଡ଼ର ପଏଁରି। ଦେଖି କରି ଶର୍ମି ଯିବୁ, ଦେଖି କରି ଚମକି ଯିବୁ, ଦେଖି କରି ଶର୍ମି ଯିବୁ। ଦେଖି ପାରୁଥିବେ କେନ୍ତା ଲଟା କେଚରା ଏଟା ହେଇଛେ। ଜମି ପାରି ପାରି ଯାଉଛୁଁ ଆମେ। ଏବେ କେନ୍ତା ପାଏନ୍ ଆସୁଛେ। ଏଟା ଦେଖୁଛ କେନି? ଧୁଇଅ, ଧୁଇଅ, ମୂଷା ଇନେ ଆମର୍ ସକାଲୁ ଉଠିକରି ମୁହଁ ଧୁଇ ନି ହେ ତ ଏଟା ଇନେ ମୁହଁ ଧୁଇ ହଉଛନ୍। ପାଏନ୍ କେନ୍ତା ଯାଉଛେ ଦେଖି ପାରୁଥିବେ, ପୁରା ନଲିଆ ଏ ଜମିନ୍ ଏ ବି ଆମର୍। ନା ହୋ? ନା ଭିତରେ ଅଛେ ଗୋଖାଦ ମନା, କୁମୁନା ଭିତରେ ଅଛେ ଗୋଖାଦ ମନା, ଗାଉଛେ ଗାନା ସତେ ତା ନା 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 ନା। କୁମୁନା ଭିତରେ ଅଛେ ଗୋଖାଦ ମନା, ଗାଉଛେ ଗାନା ସତେ ତା ନା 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 ନା। ଚାଲିଗଲା ବେଲେ ତୁଇ ଦେଖୁଛୁ ଦର୍ପଣ, ଛନ୍ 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 କରି ତୋହର କୁଆଁରୀ ମନ। ଆରେ ଚାଚା। ମଲକି ଯିବାରେ ତୋର କଲି ଅଟା, ମାରି ଦେଲେ ରଜ କରବା ଭେଜିରି କଟା। ଚାଲିଗଲା ବେଲେ ତୁଇ ଦେଖୁଛୁ ଦର୍ପଣ, ଛନ୍ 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 କରି ତୋହର କୁଆଁରୀ ମନ। ମଲକି ଯିବାରେ ତୋର କଲି ଅଟା, ମାରି ଦେଲେ ରଜ କରବା ଭେଜିରି କଟା। ଆମର ଏନ୍ତା ପାଏନ୍ ଅଛି, ଏତେ ଦେଖା ଦେଖିପାରୁଥିବ ଆମର ଜମିରେ। ଦେଖି କରି ଶର୍ମି ଯିବୁ, ଦେଖି କରି ଚମକି ଯିବୁ, ଦେଖି କରି ଶର୍ମି ଯିବୁ। କୁମୁନା ଭିତରେ ଅଛେ ଗୋଖାଧ ମନା, କୁମୁନା ଭିତରେ ଅଛେ ଗୋଖାଧ ମନା, ଗାଉଛେ ଗାନା ସତେ ତା ନା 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 ନା। କୁମୁନା ଭିତରେ ଅଛେ ଗୋଖାଧ ମନା, ଗାଉଛେ ଗାନା ସତେ ତା ନା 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 ନା। ତ ଆମେ ମାଛ୍ ଧରି ଯାଇଥିଲୁ, ମାଛ୍ ଗୁଟେ ବି ଲାଗଲେନି। ଆମେ ସକାଲୁ ଆସିକରି ବନ୍ଧ ଆଡ଼େ ବସିଥିଲୁ, ତ ଇ ଦୁଇଟା ଆସଲେ, ଆମକେ କହେଲେ ମଶାରୀ ଟାନିଛୁ, ଆଉ ଚାଲ ଦେଖମା ବଏଲେ, ବେଲେ ଭିଡ଼ିଓ ବନାବୁ ବୋ କହେଲେ, ବେଲେ ଆମେ ଇଟା ଯାଇଥିଲୁ, ଭିଡ଼ିଓ ଫିଡ଼ିଓ ଟିକେ ବନେଇଦେଲୁ। ତ ମାଛ୍ ମୁଛି ତ ଗୁଟେ ଲାଗଲେନି, କକଡ଼ା ଯୁଡ଼େ ଖାଲି ଲାଗିଥିଲେ, ମାଛ୍ ମୁଛି ନି ଲାଗେ। କେବେ ଭିଡ଼ିଓ ଫିଡ଼ିଓ କିଛି ବନେଇନି, ଇଟା ଫାର୍ଷ୍ଟ ଭିଡ଼ିଓ ବନେଇଛୁ। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଏଣ୍ଡ କମେଣ୍ଟ କରବ। ହଁ, ସବସ୍କ୍ରାଇବ୍ କରବ।